ହ୍ୟାଲୋ ଭାଇମାନେ, କେନ୍ତା ଅଛ ସମସ୍ତେ? ବଢ଼ିଆ କରି ଥିବ। ଅର୍ ଇଟା ହଉଛେ ଦେଖ, ଏରେ ନା, ନା ବେ। ଆନ, ଆନ। ଇଟା ହଉଛେ, ତୋର୍ ନାଁ କାଣା? ବୁଲଟୁ। ଆଉ ଅରିଜିନାଲ ନାମ? ହେମୁ। ହେମୁ। ତୋର୍ କାଣା କାଣା, ମତଲବ ସୋଶାଲ ମିଡିଆରେ କିଛି ଅଛି? ସୋଶାଲ ମିଡିଆ, ଇନଷ୍ଟାଗ୍ରାମ, itsHemu07, ଯେନ୍ଟା କି ସମ୍ବଲପୁରୀ ଭିଡିଓ ଆସୁଥିସି। ଫଲୋ କରବେ, ଲାଇକ୍ କରବେ। ବିଲକୁଲ ଫଲୋ କରିନେବେ, ଆଉ କାଣା କାଣା କରବାର ଅଛି କରିନେବେ ପରେ। ଆଉ ଏଦେ ଦେଖ, ଏଦେ, ଏଦେ। ଇଟା ଆମର୍ ଗାଁର ଫ୍ଲିପର କିଙ୍ଗ, ଲେହଟିସି ଗୁସିଆ। ବୋଇଲେ, ହେଦେ ଦେଖଲ, ଠାଡ଼େ ଠାଡ଼ିଆ ବୁଢ଼ୀ। क्या बात, କାଣା ତୋର୍ ଆଇଡି କାଣା ବତେଇନି? ମୋ ID It's Flipper King. It's Flipper King, ଯେନ୍ଟା କି ଇନଷ୍ଟାଗ୍ରାମ ଥି, କେତେ ଫଲୋୱର୍ସ କେତେ ଅଛନ୍? 4000। 4000 ଫଲୋୱର୍ସ ଅଛନ୍। ଆଉ କାଁ ବୋଲସନ୍ ଗା, ତୋର୍ ହାଇଏଷ୍ଟ ଭିଡିଓ ମାନେ କେତେ ଭ୍ୟୁ ଯାଇଛେ? 1 ମିଲିୟନ। 1 ମିଲିୟନ। ମାନେ ମିଲିୟନ ଭ୍ୟୁ ଯାଏସି ବୁପ୍ରାଟା ଭି। ଏନ୍ତା ଦେଖ ତ ପାରେ। ଏ, ଚମତ୍କାର ହେ। ମୋର୍ ନାଁ ହଉଛେ ରାଜ୍। ରାଜ୍। କାଁ କାଣା ସୋଶାଲ ମିଡିଆ ଥି ଆଇଡି ଫାଇଡି? ହଁ, ଆଇଡି ଇନଷ୍ଟାଗ୍ରାମ ଚଲାସୁଁ ଆମେ। ଇନଷ୍ଟାଗ୍ରାମ ଚଲାସୁଁ। ପୋଷ୍ଟ ମାନେ ଛାଡ଼ସୁଁ। ପୋଷ୍ଟ ମାନେ କରସନ୍। ବୋଇଲେ ମିଷ୍ଟର ପ୍ରେମରାଜ 07। ହଁ, ମିଷ୍ଟର ପ୍ରେମରାଜ 07। କାଁ ଭିଡିଓ ଛାଡ଼ସୁ? ଭିଡିଓଟା ନା ଛାଡ଼ୁ, ପୋଷ୍ଟ ମାନେ। ପୋଷ୍ଟ। ଭିଡିଓ ପରେ ନା ଛାଡ଼ୁ। ଇଟା, ଏଇ ଯୋଉ ଆମେ ଇଟା, ଏଠାନେ ସବୁ ଇଟା ତାକର୍ ଟ୍ରେନିଂ ହେସି। ବୋଇଲେ ଟିକେ ଦେଖ, ଦେଖ ଟିକେ, ପାରେ ଦେଖ ତ। ହେ ଦେ। ଯଦି କାହାକେ ଲେହେଟେଇ କହେବାର ଅଛେ ବେଲେ କଣ୍ଟାକ୍ଟ କରବେ ମତେ, ମୁଇଁ କହିନେମି। ବୋଇଲେ ଏ ଯେ ଟିକେ ମାହୋଲ ଟିକେ ଭଲ୍ ଲାଗଲା ବୋଲିକରି ଇଟା ଆଏଜ୍ ଆମେ ଇଟା ଆମର୍ ଗାଁ ଟିଗରାକେ ପଲେଇ ଯାଇଛୁଁ। ଆମେ କେତେ ଲୋକ୍ ଅଛୁଁ ଗା ଇଟା? କେତେ ଲୋକ୍ ଅଛୁଁ ବୋ? ପାଞ୍ଚ ଲୋକ୍, ମତେ ମିଶେଇ କରି ପାଞ୍ଚ ଲୋକ୍। ଆର୍ ଇଟା ଗୁଟେ ସାଇକଲ୍ ଅଛି, ସାଇକଲ୍ ଦେଖି ପାରୁଥିବେ, ଆମର୍ ଦେଶୀ ସାଇକଲ୍ ଏ। ଆଉର୍ ଇଟା ଦେଖ, ଇଠାନେ ସବୁ ଚପଲ, ମୋବାଇଲ ମାନେ ସବୁ ରଖା ହେଇଛେ। ହଁ, ଆଉର୍ କାଏଁ ବୋଲସନ୍ ଯେ ସେହେଟା ଗୁଡ଼ା ତ ସେହେନ ଅଛନ୍, ଯଦି ମୁଇଁ ଦେଖେଇ ପାରମି ବେଲେ ଭେଲ୍ ସେଲ୍ ସବସ୍କ୍ରାଇବର ମାନେ ହେଇଥିବେ, ଇହାଦେ ଆଉଛନ୍, ଦେଖି ପାରୁଥିବେ, ସାଇକଲ ଦେଉଛନ୍, ଟିକେ ଆମକୁ ଇନ୍ତଜାର କରା ଲାଗବା। ଆଉର୍ ଇହାଦେ ଇଟା ଆମର୍ ଗାଁର, ଏ ଉପରେ ଦୁସରା ଗାଁର ମେନ୍ତା ଲାଗୁଛେ, ପାସ୍କେ ଗଲେ ଜନା ପଡ଼ବା। ଆଉର୍ ସେଟା ବୁପରି ଭୁଲି ଗୁଟେ ଅଛେ ହେନୁ। ସେଟା ବୁପରି ଗୁର୍ଦୁ ଦିନର ଭୁଲିଟିଏ, ସିଆନା ଭୁଲିଟିଏ। ଏବେ ଆସିଗଲେ ଭାଇମାନେ, ଦେଖି ଯାଅ କାଏଁ ଲେହେଟା ବୁଲଟା। ହେ ଦେଖି ଯାଉନ୍ ବୁଲଛନ୍। ହଁ, ବିଲକୁଲ। ବେଲେ ଇମାନେ ଇହାଦେ ଚାଲୁ କରବେ, ତାକର୍ କେନ୍ତା କେନ୍ତା କରସନ୍ ଯେ ହେଟା ବି ଦେଖାମି। ବାକି ବନି ରହିକରି ଥିବ। ଆର୍ ଯେନ୍ଟା ହଉଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପଙ୍କଜ ଫନି କ୍ରିଏସନ୍ କେ ବି ଟିକେ ଯେନ୍ଟା ହଉ ସବସ୍କ୍ରାଇବ୍ ଫବସ୍କ୍ରାଇବ୍ ମନ୍ ଲାଗୁଛେ ବୋଇଲେ କରିନେବ, ନାହେଲେ ଥିବା, କିଛି କଥା ନାଇଁ। ହେ ଦେଖ, ଚାର୍ ଲୋକ୍ ଇଟା ଆସିଗଲେ, ଚାର୍ ଲୋକ୍ ଏଲେନ, ଆଉ ଆମେ ଅଛୁ ପାଞ୍ଚ ଲୋକ୍, ଆଉ ଜଣେ ମନକର ଆସିଲେ କିନି ତେହରୁ ମାର୍ ଚାଲୁ ହେବା ଆମର୍, ମାନେ ଫାଇଟିଂ ହେବା ଇଟା, ମାର୍ ହେମୁ ଇହାଦେ ଇମାନକର। ତମେ କେନ୍ ଗାଁର କି? କୋଦଗୁଡ଼ା। କୋଦଗୁଡ଼ାର, ବିଲକୁଲ। କୋଦଗୁଡ଼ାର। ଆଉ ତମେ ଯେ କେନ୍ ଗାଁ? ସିଙ୍ଗାରପୁର। ସିଙ୍ଗାରପୁର। ଆମେ ଅଛୁ ପାଞ୍ଚ ଲୋକ୍। ଇଏ ବା, ହେମାନେ ଫେରି ଦୁଇ ଲୋକ୍ ଅଛନ୍, ଏମାନେ ହେଇଯିବେ ଛଅ ଲୋକ୍ ହେଇଯିବେ। ଆମକୁ ରେସ୍ ପିଟି ନେବେ ଯାହା ଜନା ପଡୁଛେ ଯେ। ବୋଇଲେ ଦେଖମା, ଇହାଦେ ଲେହେଟିବା ପୁଲଟା କରବେ, ଦେଖମା। ହଁ। ପଙ୍କଜ ଫନି ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନେବ ଘା କହିନିଅ। ହଁ, କରିନେବ ସବସ୍କ୍ରାଇବ୍। ବିଲକୁଲ, ବିଲକୁଲ, ବିଲକୁଲ। ଆଉ ତୁମେ ସବସ୍କ୍ରାଇବ୍ କରିଛ? ହଁ। କାର୍ଟୁନ୍ ଦେଖଛ? କେନ୍ତା ଲାଗ୍ସି? ଭଲ୍ ଲାଗ୍ସି। ବିଲକୁଲ, ବିଲକୁଲ, ବିଲକୁଲ। ଇହାଦେ ଦେଖୁନ୍, ଦେଖୁନ୍, ଇହାଦେ ଗୁର୍ଦୁ ଲୋକ୍ ଜମି ଗଲେନ। ଇହାଦେ ଦେଖ, ଇହାଦେ ଆମକୁ କ୍ରିକେଟ ପାର୍ଟି, ଡଣ୍ ପାର୍ଟିଟେ ବି ହେଇଯିବା, ହେତେ ଲୋକ୍ ହେଲୁନ। ବେଲେ ଇହାଦେ ଇଟା ଦେଖିଛନ୍ ଆମର୍ ସେଟା ଦେଖି କାଣା କା, ସେ ଫ୍ଲିପ୍ ବେଲେ କାଣା ଏନ୍ତା ଲେହେଟିସନ୍ ଟା ଦେଖିଛନ୍। ବେଲେ ଇଥିର୍ କେତେ ଲୋକ୍ ଲେହେଟି ଜାନସ? ଫ୍ଲିପ୍ ମାରି ତୁମର ସେଠି ଜାନସ? କିଏ କିଏ ଜାନସ? ହାତ୍ ଉପର୍ କର ତ। ତୁମେ ନାଇଁ ଜାନ? ହଁ, ନାଇଁ ଜାନ, କିଛି କଥା ନାଇଁ। ହାତ୍ ତଲ୍ କରିଛନ୍ ମାନେ ନାଇଁ ଜାନ। ମୁଇଁ କା'ଯେ କି ହାତ୍ ଉପର୍ କର ବୋଇଲି। ବେଲେ ଇଟା ଏନ୍ତା ବୁଲି ପଲେଇ ଆଇଛୁଁ, ଇଟା ବେଲକେ ଅମରି ପକାଲୁ, ସଭେ ବେଲକେ ଇଟା ଠୋଲ୍ ହେଇଛୁଁ। ବେଲେ ଇଟା ସଭେ ଦେଖସ ଭେଲ୍ ମୋରଟା? ହଁ। କାର୍ଟୁନ୍ ଦେଖସ? ହଁ। ଭଲ୍ ଲାଗ୍ସି? ଭଲ୍ ଲାଗ୍ସି। ହଁ, ଭଲ୍ ଲାଗ୍ସି ବେଲେ ତାଲି ଟିକେ ବଜେଇ ନିଅ। ବିଲକୁଲ। ହେଲା ଜି।